बोलो माँ करम सानी की। ଏତେ ବର୍ଷାରେ କେନ୍ତା କରି ହେଲା ଆମର୍ ଗାନୁ ମା କରମସାନୀର୍ ପୂଜା। ଜୟ ମା କରମସାନୀ କି ଜୟ। ସୋ ହେଲୋ ଗାଇସ୍, ମୁଇଁ ଯାଉଛେଁ ଇଟା ଗୁଟେ ହାତେ ଧରିକରି ଛତା ମା କରମସାନୀ ପୂଜା ନିକେ, ଆଉ ଗୁଟେ ହାତେ ଧରିଛେଁ ମାର୍ ପୂଜା ସାମାନ। ମୁଇଁ ଯାଉଛେଁ ଇଟା ଆମର୍ ଗାଁ ଭିତରକେ, ହେନୁ ହେସି ମା କରମସାନୀର୍ ପୂଜା। ଡାଇରେକ୍ଟ ଆନି ଆସଲି ମା କରମସାନୀର୍ ପୂଜା ସାମାନ ଇ କ୍ଲବ୍ ଘରକେ। ଦେଖି ପାରୁଥିବ ତ ବାହାରେ କେତେ ବର୍ଷା ହେଇଛେ, ରଖମି ଆଉ କେନୁ ମୁଇଁ ସାମାନ। ଆଉ ଏ ସାମାନ ତ ମୁଇଁ ଇନୁ ରଖିନେଲି, ଆଉ ଇଆଡ଼େ ମା କରମସାନୀର୍ ପୂଜା କରବାର୍ ଲାଗି ତିଆର୍ ହେଉଥିଲା ତାକର୍ ଘର୍ ଆଉ ଆସନ। ତ ଇଆଡ଼େ ଦୁଆରା ଧରି କରୁଥିଲେ ଇଟା ଉଟି ଦେଇକରି କରୁଥିଲେ ମା ଆସନ। ଇଟା ଉଟି ତ ନାଇଁ ଦେଲେ ମା ପୂଜା ନାଇଁ ହୁଏ, କେନ୍ତା ବଲେ ଢୁକି ଯିବା ତଲାଡୁ ପେନ୍। ତ ଗାଇସ୍, ଏତକର ହେଇଯିବା ଆମର୍ ମା କରମସାନୀର୍ ପୂଜା। ତ ଦେଖ, ଦେଖି ପାରୁଥିବ ଝିପି ଝିପି ବର୍ଷୁଛେ ପେନ୍। ଜୁହାର ମା କରମସାନୀ, ତୋର୍ ପୂଜା ଦିନେ ବର୍ଷୁଛେ ଏନ୍ତା ପେନ୍। ବର୍ଷା ଥି ଭିଜି ଭିଜି ଅଧା ଭକ୍ତ କରୁଛନ୍ ମାର୍ ପୂଜା। ଆଜି ତ ପୁରା ସବୁ ବେକାର ହେଇଗଲା ଆନିଥିବାର ଆମର୍ ପାର୍ଟି। ବର୍ଷା ଥି ସବୁ ହେଇଗଲାନ ଘାଟି ସାଟି। ଆଉ କାଁ କରବେ ପାର୍ଟି ମାନେ, ଗଲା ଗଲା ଶୁଇଲେ ରାତି। ମା କରମସାନୀ ଲାଗି ମୋର୍ ଭିଡିଓ ଲାଇକ୍ ଟେ କରିନଉନ ଆଉ ସବସ୍କ୍ରାଇବ୍ ଟେ କରିନଉନ।